ଯେନ୍ ସମ୍ବିଧାନ ବିଷୟରେ 340 ଧାରାରେ OBC ମାନଙ୍କର ଲାଗି ଯେନ୍ ସୁବିଧା ଅଛେ, ତାର ବିଷୟରେ ବୁଝାଲେ ବହୁତ ଭଲସେ, ତାର ଲାଗି ସାର୍ ଧନ୍ୟବାଦ। ସମ୍ବିଧାନରେ ଖାଲି SC, ST, OBC ଲାଗି ନାଇଁ, ନାରୀ ମାନଙ୍କର ଲାଗି ବହୁତ ଜିନିଷ ଅଛେ, ଯେନ୍ଟା କି ବାବା ସାହେବ ଲେଖିକିନା ଯାଇଛନ୍। ଯେତେବେଲେ ନାରୀ ମାନକେ ପଢ଼ବା ଲାଗି ସୁବିଧା ନାଇଁ ଥାଏ, ଘରୁ ବାହାରି ନାଇଁ ପାରୁଥି, ସେ ଟାଇମରେ ବାବା ସାହେବ ନାରୀ ମାନଙ୍କର ଲାଗି ଆଇନ ଲେଖିକିନା ଗଲେ। ଯେତେବେଲେ ସମ୍ବିଧାନରେ ନାରୀ ମାନଙ୍କର ଲାଗି ଯେନ୍ ଆଇନ ଅଛେ, ସେଟା ଯେତେବେଲେ ସଂଯୋଗ କରବା ଲାଗି ଚାହିଁଲେ, ବହୁତ ଲୋକ ତାହାକେ ମନା କରିଥିଲେ, ବିରୋଧ କରିଥିଲେ ସେ ଆଇନ ଉପରେ, ଯେ ଇ ଆଇନ ନାଇଁ ଥାଉ, ଝିଅମାନେ ପଢ଼ବା ଅଧିକାର ନାଇଁ, ସେମାନେ ନାଇଁ ପଢ଼ନ୍, ସେନ୍ତା କହିଥିଲେ। ହେଲେ ବାବା ସାହେବ ନାଇଁ ମାନିଥାଇ। ବାବା ସାହେବ ଗୋଟେ ଜିଦ୍ ଥିଲା ଯେ ନାରୀ ମାନଙ୍କର ଅଧିକାର ଥିବା ସମ୍ବିଧାନରେ ତ ମୁଇଁ ଥିବି, ମୁଇଁ ସମ୍ବିଧାନ ଲେଖବି, ନାଇଁ ତ ନାଇଁ ଲେଖେ, ହେନ୍ତା କହିଲେ। ତାପରେ ନାରୀ ମାନଙ୍କର ଆଇନ ତିଆରି ହେଲା, ଯାହାର ଲାଗି ଆଜି ଆମେ ପଢ଼ି ପାରୁଛୁ, କଥା କହି ପାରୁଛୁ, ଆଜି ମୁହଁ ଟେକିକିନା ଚାଲି ପାରୁଛୁ। ବାବା ସାହେବ ଲାଗି ସତୀଦାହ ପ୍ରଥା ବିଲୋପ ହେଇଥିଲା। ସତୀଦାହ ପ୍ରଥା, ଯେନ୍ ଟାଇମରେ ସତୀଦାହ ପ୍ରଥା ଥିଲା, ତାର ସ୍ୱାମୀ ମରିଗଲା ପରେ ସେ ସ୍ତ୍ରୀକେ ବି ଜଲେଇ ଦିଆଯାଉଥିଲା। ବାବା ସାହେବ ଇ ସବୁ ଦେଖିକିନା ବାବା ସାହେବକେ ଭଲ୍ ନାଇଁ ଲାଗେ ବହୁତ। ଆଜି ବି ନାରୀ ମାନକେ ବହୁତ ପରମ୍ପରା, ସଂସ୍କାର ସାଙ୍ଗେ ଯୋଡ଼ିକିନା ରଖିଛନ୍। ଇଟା ସବୁ ଧର୍ମ ସାଙ୍ଗେ ଆର୍ ନାରୀ ମାନଙ୍କର ସାଙ୍ଗେ ସବୁ ଯୋଡ଼ିକିନା ଅଛେ। ଯେନ୍ ଦିନ ନାରୀ ମାନେ ସଚେତନ ନାଇଁ ହେବେ, ଆମର ରାଷ୍ଟ୍ର ବି ଭଲ୍ ନାଇଁ ହେଇପାରେ। ଆଉ ଆମର ଗାଁରେ ଯେନ୍ ସାବିତ୍ରୀ ପାଠାଗାର ଖୋଲା ହେଇଛେ, ଆଶା କରବି ଗାଁ ସମସ୍ତେ ସେନ ଯାଇକିନା ବୁକ୍ ଆଣିକିନା ପଢ଼ବେ ଆଉ ଜାଣିପାରବେ ଯେ କାଣା ଆମର ଅଧିକାର, ନାରୀ ମାନଙ୍କର ବିଷୟରେ କାଣା ଲେଖା ହେଇଛେ, SC, ST କାଣା, ଆମର ଇତିହାସ କାଣା, ସବୁ ଜାଣିପାରବେ। ଆପଣମାନକେ ସବୁ ଲୋକକେ ଅନୁରୋଧ, ସମସ୍ତେ ଯିବେ ଆର୍ ବହି ଆଣିକିନା ପଢ଼ବେ। ଆଉ ଯେଦିନ ନାରୀମାନେ ସଚେତନ ହେଇଯିବେ, ସେଦିନ ଆଉ ଏତେ ସଂଘର୍ଷ କରବାକେ ନାଇଁ ପଡ଼େ ନା। ବୁଝିପାରୁଛ ତ? Thank you, Binodini ଭଉଣୀ। ବହୁତ ସୁନ୍ଦର କଥା କହିଲେ। ଆଉ ମୁଇଁ ତ ଜାଣିଛେ, ବାବା ସାହେବ ସମ୍ବିଧାନରେ ଇଣ୍ଡିଭିଜୁଆଲ ମାନେ ଫ୍ରିଡମ୍ ଦେଇଛନ୍, କଲେକ୍ଟିଭ ଫ୍ରିଡମ୍ ଦେଇଛନ୍, ଆଉ ନାରୀମାନଙ୍କର ଗୋଟେ ସ୍ୱତନ୍ତ୍ର ବ୍ୟବସ୍ଥା କରିଛନ୍, ଯେନ୍ କି ସମାନତା ଆଣବାଟା, ଯେନ୍ ଜେଣ୍ଡର ଡିସ୍କ୍ରିମିନେସନକେ, ମାନେ ଯେନ୍ ଇନଇକ୍ୱାଲିଟି ଯେନ୍ ବ୍ୟବସ୍ଥା ଅଛେ, ସେଟାକେ ଏଲିମିନେସନ କରି ସମାନତା ଆଣବାର ବ୍ୟବସ୍ଥା ରଖିଛନ୍। ବହୁତ ଗୁଡ଼େ ସମ୍ବିଧାନରେ ଅଛେ, ଯେନ୍ଟା କି ଆମେ କମ୍ ଟାଇମ୍ ଭିତରେ ସବୁକେ ନାଇଁ ଏକ୍ସପ୍ରେସ୍ ନାଇଁ କରିବେ। ବର୍ତ୍ତମାନ ମୁଁ ଅନୁରୋଧ କରିବି ତ ବର୍ତ୍ତମାନ ଆମର ଗହଣରେ ଆଉ ଜଣେ ଭଉଣୀ ଅଛନ୍, ଯିଏକି ନାଗାର୍ଜୁନ ଟ୍ରେନିଂ ଇନଷ୍ଟିଚ୍ୟୁଟ ନାଗପୁରରୁ ବୁଦ୍ଧିଜମ୍ ଆଣ୍ଡ ଆମ୍ବେଦକରିଜମ୍ ସୋସିଆଲ ଆକ୍ସନ ଉପରେ ଟ୍ରେନିଂ କରିକି ଆସିଛନ୍ ଗୁଟେ ବର୍ଷ। ସେ ଭଉଣୀକେ ମୁଇଁ ଅନୁରୋଧ କରୁଛେ, ଧମ୍ମମିତ୍ର ଆଣ୍ଡ ସେ